ଏନ୍ତା କାଣା ହେଲା ଯେ ମତେ ଆମର୍ ଗାଡ଼ି ଛାଡ଼ି କରି ଅଲଗା ଗାଡ଼ି ଚଲେଇ ଯିବାର୍ ପଡ଼ଲା? Welcome to MM Vlogger 962. Hello everyone, ସୁଲୁ ଲୁଲୁ ଫିରି ଫାରାରା, ୱେଲକମ୍ କରୁଛେଁ ଆଉ ଗୁଟେ ମୋର୍ ମିନି ଭ୍ଲଗ୍‌ରେ। ତ କାଲି ଦେଖଲ ତୁମେ, ଆମ ଘରେ ଧାନ୍ କାଟ୍ନୁ, ତ ଇଆଜକା ବୁହିଛତ୍, ତ ମୁଇଁ ବୁହି ଲାଗିନି ଯିନା, କାଏଁ ବଏଲେ କାମ୍ ଥିଲା, ଆମର୍ ଟ୍ରାକ୍ଟର ଅଛେ ତ ବେରିଂ ଭାଙ୍ଗିଥିଲା। ଇଟା ଦେଖ, ଧାନ୍ ଗାଡ଼ିନେ ଆଇଛେଁ ଇଟା ଡାକି, ତ ଇଟା ଡାକିଥିନି ବଏଲେ ତେଲ୍ ନିନା ବଏଲେ ତେଲ୍ ଆନି ଯିନୁ, ତେଲ୍ ଆନି ଗଲା, ଇଟା ତେଲ୍ ଆନି ଗନୁ ଦେଖ। ଆରୁ ତେଲ୍ ତୁନ୍ ଆନି ସାରଲା, ଇଟା ଭରି ଭୁରା ଦେନୁ, ଆର୍ ଇଟା ଗାଡ଼ି ଥି ବସିକି ଯାଉଛେଁ ମୁଇଁ ଦେଖ। ପୁରା ଥଣ୍ଡା ଲାଗୁଛେ ଜହ, ବେଲା ହେଲାନ, ଥଣ୍ଡା ଲାଗ୍ବା ନା ଟିକେ ଟିକେ। ତ ଦେଖ, ବସିକି ଯାଉଛୁଁ ଗାଡ଼ିନେ। ତ ଗାଡ଼ି ଥି ଆମେ ଭୁର୍ ଭାର୍ ଖିର୍ ଖାର୍ ଘୁର୍ ଭାର୍ କରିତେଲ୍ ପଲେଇନୁ ଆମର୍ ଖେତ୍କେ। ତ ଖେତ୍କେ ଇଟା ଦେଖ, ଇଟା ଗୁଟେ ଗୁଟେ ଗଦେଇ ଦେଇଛତ୍ ଇନକେ ବେଲେ ଇଟା ଟିକେ ଦେଖି ଚାହିଁ କି ନେବାର୍ ପଡ଼ୁଛେ। ତ ମୁଇଁ ତ ଉତ୍ପତିଆ ଲୋକ୍ ହେ, ହେଥିଲାଗି ଗାଡ଼ିର୍ ପଛଆଡ଼େ ଉଲେଇ ହଉଛେଁ। ଦେଖ, ଇଟା ହାଫ୍ସି କେଚେଡ଼ି ହେଇତେଲ୍ ଆର୍ ଉଲେଇ ହଉଛେଁ। ହେଲେ ବି ହିଟି ପଲେଇବି କିନି ମୁଇଁ ନି ହାରେ। କାଏଁ କହିଲେ ମୁଇଁ ତ ଖୁଜଖୁଜିଆଟା ନା। ଦେଖ, ଇଟା ଠିଆ ଦିଛେଁ। ଏତେ ଆମର୍ ଗାଁ ଥି ଏତେ ଖୁଜଖୁଜିଆ ଯେ ମୁଇଁ ତ କେହେ ଭାବି ନି ଥିବେ ହୋ, କେଭେ ବି। ଫାଇନାଲି, ଫାଇନାଲି ଯେନ୍ତା ତେନ୍ତା କରି ଗାଡ଼ି ପୁହଞ୍ଚି ହେଲା ଆମର୍ ଧାନ୍ ଠାନେ। ଦେଖ ଇଟା, ତ ଇଛନ୍ ମଡ଼ାମା, ତ ଇଟା ମଡ଼େ ମୁଡ଼ା ବି ସାନୁ ନା। ଦେଖ, ଇଟା ମୁଇଁ ସୁଜି ଆନିଛେଁ, ମୁନା ଥି ଅଛେ, ତ ରସି ରୁସା ଆର୍ ମଡ଼େ ସାନୁ ନା। ଦେଖ ଇଟା ମଡ଼ା ଲଲିନ୍ ଦେଖାଇନ୍ ନା, କାଁ କବ, କ୍ୟାମେରାମ୍ୟାନ୍ ଲୋକ୍ ନି ନାଇନ କିହେ, କ୍ୟାମେରା ଷ୍ଟାଣ୍ଡ ବି ନି ଆନିନା। ତ ଇଟା ମୁଇଁ ମଡ଼େ ମୁଡ଼ା ସାରଲା କେ ନଡ଼ିଆ ଆନି ଯାଉଛେଁ, କାଏଁ ଯେ କହିଲେ ଆମର୍ ଖେତେ ନଡ଼ିଆ ଦେସତ୍ ପରେ ପୂଜା ପୂଜି କରସତ୍ କିନି, ହେଥିର୍ ଲାଗି। ତ ଇଟା ଫାଇନାଲି, ଫାଇନାଲି ଫେର୍ ଇଟା ନଡ଼ିଆ ନୁଡ଼ି ଧନିଆ ଯାଉଛେଁ ନା। ଦେଖ, ନଡ଼ିଆ ଗୁଟେ ସେନ୍ଦୁର ଧୁଖାଡ଼ି ଆରୁ ଇଟା ମୁଇଁ ଯାଉଛେଁ ଗାଡ଼ି ନେ, ପୁରା ଥଣ୍ଡା ଧୁମ୍ ଲାଗୁଛେ ପୁରା। ଆରୁ ଇଟା ମୁଇଁ ଆସୁନ୍ ଆସୁନ୍ ଦେଖନି ଯେ, ଆସ୍ଲା ଦେଖନି ଯେ ଭରି ଭୁରା ଦେଇ ସାରଲେ ନା। ତ ଦେଖ, ଇଟା ବେଲ୍ ବୁଡ଼ି ଯାଉଛେ ନା। ଆମେ ତାପରେ ଇଟା ଧାରିବା ଷ୍ଟାର୍ଟ କନୁ। ଦେଖ, ଇଟା ମୁଇଁ ନଉଛେଁ, ଆମର୍ ଜୀବନ ନେଇଥିଲା ଗାଡ଼ି ଥି। ତ ଦେଖ, ଇଟା ଆରୁ ନଉଛେଁ ମୁଇଁ ବ୍ୟାଟେରୀ ଗାଡ଼ି ନେ ଦୁଇ ଦୁଇ ପକେଟ୍ କରି 12 ପକେଟ୍ ହେଲାନ, ହେଥିର୍ ଲାଗି। ତ ଇଟା ଦେଖି ପାରୁଥିବ ତମେ, ଧାରୁଛେଁ ମୁଇଁ। ଆର୍ ଇଟା ଦେଖ, ପୁରା ରାତ୍ ବି ହେଇଗଲାନ। ତ ଗାଇସ୍, ଇ ଭିଡ଼ିଓରେ ଏତ୍କି ନ। ମୋର୍ ଭିଡ଼ିଓ ଭଲ୍ ଲାଗ୍ସି ହେଲେ ଲାଇକ୍, ଫଲୋ ଗୁଟେ କରିଦେବ। ତ ବାଏ ବାଏ, ମିଲମା ଗୁଟେ ନେକ୍ସଟ ଭ୍ଲଗ୍‌ରେ।